ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଆଜ୍ ରେଡି ରୁଡା ହେଇକରି ଏଇଟା ବାହାରଲୁନ। ଆଜ୍ ହଉଛେ 20 ତାରିଖ, ଆମର ଆଡ଼େ ଇଲେକ୍ସନ୍ ଅଛେ। ତ ଏଇଟା ଏଖେନ୍ ଆମେ ଭୋଟ୍ ଦେବାର୍ ଲାଗି ଯିମୁ। ଆଉ ଆଜ୍ଞା ଗଲେନ, ଟାଇମ୍ ହେଇଗଲାନ ଏଖେନ୍ 8:30। ତ ଏଇଟା ବାହାରମୁ, ଗଧା ପଡ଼ା କରିକରି ସାରିଲିନୁ। ଆଉ ଆଜ୍ଞାକେ ପଠେଇଛେଁ, ଯ ଦେଖି ଆସବ ଟିକେ ଭିଡ଼ ଅଛନ୍ କି କେନ୍ତା କହିକରି। ତ ଯାଇଛନ୍। ତାପରେ ବାବୁର ସେନେ ଡ୍ୟୁଟି ତାର୍ ପଡ଼ିଛେନ, କାମ ଅଛେ। ତ ନନି ଛୁଆ ସମସ୍ତେ ଆମର୍, ଗୁଟେ ଘରେ ଆମର୍ ଆଠଟା ଭୋଟ୍ ମିଲବା, ମାନେ ଆଠ ଜଣ ଅଛୁଁ। ତ ଆଠ ଜଣ ଯିମୁ। ମା ଏଇଟା ଯିବେ ଏଖେନ୍, ତାପରେ ଆମେ ଯିମୁ। ଘର୍ ତ ଛାଡ଼ିକି ନି ହେନା, ହେନ୍ତା ଇନ ଦୁକାନ ବି ଅଛେ, ତ ଦୁକାନ ଆଡ଼େ ବନ୍ଦ କରିଦେମୁ ଆଉ ଯିମୁ। ଛୁଆ ଗୁରା ଗାଧଉଛନ୍ ଏଖେନ୍, ନନି ଛୁଆ ଆଉ ଦୁଇଟା। ଆଉ ବାବୁ ଆଉ ଆଜ୍ଞା ତ ପଲାଲେନ ତାପରେ। ତ ଆମେ ବି ଏଖେନ୍ ବାହାରମୁ। ତ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ସେନେ ମୁଇଁ ଦେଖିବି, ଯଦି ହେବା ବେଲେ ଆପଣମାନକେ ଭିଡ଼ିଓଟା ସେୟାର କରବି ସେନର୍ ଭିଡ଼ିଓଟା। ତ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ନାସ୍ତାରେ ଆଜ୍ କିଛି ହେନ୍ତା ବନିନି, ହଡ଼ବଡ଼ ତଡ଼ବଡ଼, ତ କାଣା ନାସ୍ତାରେ ବନାବେ କିଛି ନି। ତ ଇଟା ଦେଖୁନ୍, ଆମେ ବାହାରଲୁ ଭୋଟ୍ ଦେବାର୍ ଲାଗି, ରେଡି ହେଲୁନୁ। ଏଇଟା ଦେଇଥିଲେ ପେପର, ସେଟା ନେଇକରି ଯାଉଛୁଁ। ଆଧାର କାର୍ଡ଼ ଲାଗ୍ବା କହୁଛନ୍, ତ ସେଟା ନେଇକରି, ଆଧାର କାର୍ଡ଼ ତ ନି ଲାଗେ। ଏ ମା, ଦେଖବ ତ ନାଇଁ ହେ, କିହେ ନି ନ ଥିବ ନା, ଦୁକାନ ତ ବନ୍ଦ କରିଦେଇଛେଁ। ଦେଇକରି କହିଲେ ଭିଡ଼ ଅଛନ୍, ଭିଡ଼ ଥିବେ ହେଲେ ଟିକେ ଟାକି ଲାଗ୍ବା। ଫୋନ୍ କରିଥିଲି ଯେ ତ ଭିଡ଼ ଅଛନ୍ କହିଲେ ତୁମର ବେଟା। ତ ଆମେ ଏଖେନ୍ ବାହାରମୁ, ତ ଚାଲୁନ୍ ଆପଣମାନେ ବି ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ନନି ଛୁଆ ଏଇଟା ବାହାରଲେନ, ରେଡି ହେଲେନ। ତ ଇନେ ଦେଖୁନ୍, ଆମେ ବାହାରି ପଡ଼ଲୁ, ଇଟା ନନି ଛୁଆ ଦୁଇଟା, ମୁଇଁ, ଆଜ୍ଞା, ବାବୁ। ତାପରେ ଭୋଟ୍ ଦେଇକରି ଆସଲେନ, ସେନେ ଅଛନ୍ ନ, ତାଙ୍କର ସେନେ ଡ୍ୟୁଟି ପଡ଼ିଛେ କହେଲେ ବେଲେ। ଏଇଟା ମୁଇଁ ଆଗରୁ ବାହାରି ଗଲିନ, ଛୁଆମାନେ ଆଉଛନ୍, ଜଲ୍ଦି ଆସିଲେ ଫେର୍ ରନ୍ଧାବଢ଼ା କରି ଖାଇବା। ଖାଲି ଭାତଟା ରାନ୍ଧି ପକେଇଛେ ନନି। ମତେ ତ ଗାଧବାର୍ ଥି ଠିକ୍ ଲାଗଲା, ଗାଧଲି, ଇଏ କଲି, ରେଡି ହେବାର୍ କେ ଠିକ୍ ଟାଇମ୍ ହେଇଗଲା। ଆଉ ରୁଟି ବନା ହେଇଥିଲା, ଖାଲି ବାବୁ ଆଉ ଖାଇଥିଲେ ରୁଟି ଆଉ ଯାଇଛନ୍। ତ ଆମେ ବି ଜଲ୍ଦି ପଲେଇ ଆମୁ କହୁଛୁଁ, କିନ୍ତୁ ଭିଡ଼ ଥିବେ ନା, ଇ ଟାଇମ୍ ଥି ସମସ୍ତେ ଯାଉଛନ୍ ଭୋଟ୍ ଦେବାର୍ ଲାଗି, ତ ଟିକେ ଯେନ୍ତା ବି ଭିଡ଼ ଥିବେ। ଆଉ ଫୋନ୍ କରିଥିଲି ଆଜ୍ଞାକେ ବେଲେ ଟିକେ ଭିଡ଼ ଅଛନ୍ କହିଲେ, ଫିର୍ ବି ଆମେ ଯଉଁ କହେଲୁ ଆଉ ଏଇଟା ବାହାରି ଗଲୁ। ଆଉ ଆମର୍ ଗାଁର ସମସ୍ତେ ଦେଇ ଦେଇକରି ପଲେଇ ଆସିଲୁନ ଭୋଟ୍ ମାନେ, ଯେ ଯେନ୍ତା ଆଉ ଯେ ଯେନ୍ତା ସେ ଉପର ବେଲା ଯିବେ। ତ ଏଇଟା ଆଉ ବୁଢ଼ୀ ବୁଢ଼ା ମାନକେ ଜଲ୍ଦି ନ ଏଣ୍ଟ୍ରି କରି ଦଉଛନ୍, ଜଲ୍ଦି ଯାଇକରି ଜଲ୍ଦି ନ ପଲେଇ ଆଉଛନ୍। କାଁଜେ ତାମାନେ ବୁଢ଼ୀ ବୁଢ଼ା ଲୋକମାନେ କହିକରି ପଛେ ଖରା ହେଇଯିବା କହିକରି। ତ ମା ବାପା ବି ହେଟା ପଲେଇ ଆସିଲେନ, ତ ତାମାନେ ଘର୍ ଜୁଗିଛନ୍। ଏଇଟା ଘରେ କିଏ ନି ନ ଦେଖବ କହିଲି ବେଲେ ହଁ କହିଲେ, ଏଇଟା ଆମେ ବାହାରୁଛୁ। ତ ଏଇଟା ଅଛି। ଆଉ ଆପଣମାନେ ତ ଯାଇଛନ୍, ମୁଇଁ ଗୁଟେ ଭିଡ଼ିଓ ନି ଦେଇ, ଏଇଟା ଫେର୍ ଆଜ୍ ଷ୍ଟାର୍ଟ କରିଛେଁ ଭିଡ଼ିଓଟା। ସବୁଦିନ ଦେବାର୍ ଲାଗି ଇଣ୍ଟରେଷ୍ଟ ନି ଲାଗ୍ବାର୍, ଆଉ ସତ୍ କଥା କହିଲେ ମୋର୍ ଦେହର ପ୍ରୋବ୍ଲେମ୍ ଲାଗି ମତେ ଟିକେ ଭଲ୍ ନି ଲାଗ୍ବାର୍। ହେଥିଲାଗି ରେଗୁଲାର ଭିଡ଼ିଓ ମାନେ ଦେବାର୍ ଲାଗି ଇଣ୍ଟରେଷ୍ଟ ନି ଲାଗ୍ବାର୍। ଫିର୍ ବି କାଁ କର୍ମା, ଏଇଟା ଦେଖୁନ୍, ଭୋଟ୍ ଯେହେତୁ ଆଜ୍ ଦିନ ବେଲେ ଆସ୍ବାର୍ ଲାଗି ପଡ଼ବା, ତ ଏଇଟା ଆସ୍ଲୁ ଆମର୍ ଗାଁର ବୁଥ୍ ନିକେ। ଆଉ ଏଇଟା ଚାନ୍ଦୁଆ ଗାଡ଼ି ଦେଇଛନ୍, ଦେଖୁନ୍, ଖରା ଲାଗି ବହୁତ ଖରା ହେଲାନ। କେତେ କେତେ କି? ଏଇନେ ଆଜ୍ଞା ବି ବସିଛନ୍ ଆମର୍ ସିଆଡ଼େ, କାକି ଲାଗବେ ମୋର୍, ସେମାନେ ବି ମାଷ୍ଟର୍ ଥିଲେ, ସେମାନେ ବି ଅଛନ୍। ତ ଏନ୍ତା ସବୁ ଚାଲିଛେ ଆମର୍ ଦି। ଆଉ ଇନେ ବହୁତ ସୁବିଧା କରାହେଇଛେ, ଦେଖୁନ୍, ପାଏନ୍ ପୁନାର ସବୁ ସୁବିଧା ଅଛେ। ପାଏନ୍ ବି ପିଇ ପାରବେ, ପୁରା ଥଣ୍ଡା ମାଠିଆ ପାଏନ୍। ଏଇନେ ଦେଖୁନ୍, ମୋର୍ ଭୋଟ୍ ଦେବାର୍ କ୍ଲିୟର୍ ହେଇଗଲା, ଭୋଟ୍ ଦେଲି ମୁଇଁ। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଏଇଟା ବାହାରିକିରି ଆମେ ଘର୍ ପଲେଇ ଆସୁଛୁଁ। ପୁରା 45 ମିନିଟ୍ ତକ୍ ପୁରା ୱେଟିଂ କଲୁ, ଆଉ ତାରପରେ ଏଇଟା ଆସୁଛୁଁ। ଆଉ ନନି ଛୁଆ ବି ଅଛନ୍, ତାମାନେ ବି ଏଇଟା ତ ଆମର୍ କ୍ଲିୟର୍ ହେଇଗଲା, ଏବେ ଘର୍ ପଲେଇ ଆସୁଛୁଁ। ଏଇଟା ମୋର୍ ଦେରେନ୍ ବି ଅଛନ୍। ହାଇ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଘର୍ ପଲେଇ ଆସିଲୁ ଆମେ ଭୋଟ୍ ଦେଇକିରି, ଆପଣମାନେ ଦେଖିପାରୁଥିବେ ଏଇଟା। ଆଉ ଇଆଡ଼େ ଦେଖୁନ୍, ତ ଫାଇନାଲି ଭୋଟ୍ ଦିଆ ସରିଗଲା। ଆଜ୍ଞା ସେନେ ଅଛନ୍, ଖାନା ପିନା କରବାର୍ ଲାଗି ଆସବେ। ଟାଇମ୍ ହେଇଗଲାନ 11, ଆଉ ମୋର୍ ଦୁକାନର କଲିଂ ବେଲ୍ ବାଜଲାନ। ଘର୍ ଆସବେ କି ଇଟା ଦୁକାନ ଏଖେନ୍ ଖୁଲି ବନ୍ଦ ଥିଲା। ତ ଚାଲୁନ୍ ଫେର୍ ଯିମା, ମୁଇଁ ଦୁକାନକେ ଯାଉଛେଁ। ତ ଇନେ ଦେଖୁନ୍, ମୁଇଁ ଦୁକାନ ପଲେଇ ଆସିଲି। ଇଟା ଦୁକାନେ ସାମାନ କିଛି ଦେବାର ଥିଲା, ତ ସାମାନ ଇଟା ଦେଲି। ଆଉ ଗରମ ଯେତ୍କି ଲାଗୁଛେ ଯେ କହୁନ୍ତୁନି। ତ ଏନ୍ତା ଥିସି ମୋର୍ ଘରର୍ କାମ ସବୁବେଲେ ଏନ୍ତା। ରନ୍ଧା ବଢ଼ା ଆଡ଼େ କରୁଛନ୍ ନନି ଛୁଆ ଆଉ ରାନ୍ଧୁଛେ ସେ ତାମାନେ। ତ ମୁଇଁ ଇଟା ଦୁକାନ ଦି ପଲେଇ ଆସିଲି। ଆଉ ଆଜ୍ଞା ତ ନିହା ଆସନ୍, କେତେବେଲେ ଆସବେ ଯେ କିଏ ଜାନେ, ତାପରେ ଫିର୍ ଟିକେ ଡେରି ଲାଗ୍ବା କହୁଛନ୍। ଆଉ ବାକି ଯେନ୍ଟା ଫେର୍ ଶାଗ୍ ପତର୍ ଯାହା ବି ହଉ ରନ୍ଧା ବଢ଼ା କରି ଖାଇବା, 11 ବଜି ଯିବା ଦେଖୁନ୍। ତ ଯେସନ୍ ମୁଇଁ କୁଲର୍ ପାଖେ ଟିକେ ବସବି, ଟିକେ ଥଣ୍ଡା ଥି ଆରାମ ମିଲବା। ତ ଇନେ ଆମେ ଭାତ୍ ଖାଲି ରାନ୍ଧି ଦେଇଥିଲା ନନି ଛୁଆ, ତ ତୁନ୍ ଶାଗ୍ କିଛି ନି ରାନ୍ଧିନ ବେଲେ ଇଟା ମା କହେଲେ କି ଭାଜି ଶାଗ୍ ଯା ଆନବୁ କହେଲେ ନନିକେ, ଆଉ ହେଟା ନନିକେ ପଠେଇଛନ୍ ଭାଜି ଶାଗ୍ ଆନବାର୍ ଲାଗି। ତ ଭାଜି ଶାଗ୍ ଏଖେନ୍ ଦେଖୁନ୍ ଫ୍ରେଶ୍ ଫ୍ରେଶ୍ ବହୁତ୍ ବଢ଼ିଆ ଲାଗ୍ସି। ଏଖେନ୍ ସେ ଶାଗୁଆ ବାଲା ଭାଜି ଯେନ୍ କହେସନ୍, ହେଟା କାଁ ଭାଜି କହେସନ୍ ଯେ ମୁଇଁ ନି ଜାନି। ବହୁତ୍ ବଢ଼ିଆ ଲାଗ୍ସି। ଇଟା ଦେଖୁନ୍, ଇଟା ନନି ଛୁଆ ଆନିଛେ ଆଉ ଇ ଭାଜିଟା ନା ବହୁତ୍ ଟେଷ୍ଟ ଲାଗ୍ସି। ପିଆଜ୍ ଦେଇକରି ଖଡିଲେ ନା ଭଲ୍ ଲାଗ୍ସି, ପିଆଜ୍ ଆଉ ଲେସୁନ୍ ଟିକେ ଇଏ କରିକିରି। ତ ଇଟା ମା କହେଲେ, ଖାଲି ତ ତାଙ୍କେ ଟୁଲା ଟୁଲି ଶାଗ୍ ଦରକାର୍ ନା ବେଲେ ଏଟା ଶୋଇଛନ୍ ଆଉ ମା କହେଲେ କି ଜଲ୍ଦି କାଟିକିରି ବାଛି ଦିଅ ଆଉ ଭାଜବ ତେନେ କହେଲେ, ଏଟା ମୁଇଁ ସଫା କରିଦଉଛେଁ। ଆଉ ଏଟା ନନି ଛୁଆ ଫିର୍ ରାନ୍ଧବା। ଗଦା ବୁଡ଼ା ତ କରିକିରି ଯାଇଥିଲୁ ହେନ୍ତା ହିନ, ତ ସବଜି ପତର୍ ହେନ୍ତା କିଛି ନି ବନେଇଥାଇ ହେଥିଲାଗି, ଆଉ ଏଟା ହେଥିଲାଗି ଭାଜି ଶାଗ୍ ଟିକେ ରାନ୍ଧି ଦଉଁ କହେଲୁ। ଆଉ ବହୁତ ହି ଟେଷ୍ଟ ଲାଗୁଥିଲା, ଭାଜି ଶାଗ୍ ବି ବହୁତ ଭଲ୍ ଲାଗୁଥିଲା। ଆମର୍ ଗାଁନେ ଇଟା ମିଲୁଛେ ପାଖେନ। ଆଉ ତାଙ୍କର ଭାଜି ଶାଗ୍ଟା ବହୁତ ଫ୍ରେଶ୍ ଅଛି ପୁରା ଆଉ ବଢ଼ିଆ। ପାଏନ୍ ସବୁବେଲେ ଦଉଛନ୍ ନା, ତ ପାଏନ୍ ଏଖେନ୍ ଖରା ମାସେ ନା ଭାଜି ଶାଗ୍ ଥି ଯେତେ ପାଏନ୍ ଦେଲେ ହେତେ ଭଲ୍ ହେସି। ଆଉ ବିନା ପାଏନ୍ ଥି ପୁରା ଆଁଠ୍ ହେଇଯାଇସି ଭାଜି ଶାଗ୍ଟା, ଭଲ୍ ନାଇଁ ଲାଗେ। ତ ଇନେ ମୁଇଁ ବି ଧୁଇ ଧୁଆ ଦେସି କହେଲି, ଏଟା ଧୁଇ ଲାଗୁଛେଁ ଦେଖୁନ୍। ଏଟା ସେ ଛାଲନି ଯେନ୍ ଅଛେ ସେଥି ଇଟା ଛାନି ଦଉଛେଁ ମୁଇଁ। କାଏଁ କହେଲେ ସବୁ ଛୋଟ୍ ଛୋଟାନୁ ଯେତ୍କି କଟା ହେଇଥିସି ସବୁ ଇଟା ପଲେଇ ଆସି, ଆଉ ଦୁଇଥର କରି ଧୁଇଦେବି ସଫା କରିକିରି। ଏଖେନ୍ ଗରମ ଗରମ ଭାଜି ଶାଗ୍ ବି ଖାଇଲେ ଭଲ୍ ଲାଗ୍ସି, ପଖାଲ୍ ସଙ୍ଗେ ଭାତ୍ ସଙ୍ଗେ ଯେନ୍ଟା ବି ବହୁତ୍ ଟେଷ୍ଟ ଲାଗ୍ସି। ଆଉ ଖରା ମାସେ କାଣା ଖାଇବେ କହୁନ୍, ଦେଖେନ୍ ଆମିଲ୍ ଶାଗ୍ ୟା ଭାଜି ଶାଗ୍ ଏସବୁ ଭଲ୍ ଲାଗ୍ବା। ତ ଇଟା ନନି ଛୁଆ ପିଆଜ୍ ଭାଜୁଛେ। ତ ଇନେ ଦେଖୁନ୍, ତାପରେ ପିଆଜ୍ ଭାଜି ଦଉଛେ। ତ ମୋବାଇଲଟା ମୁଇଁ ଇନେ ନେଇକିରି ରଖିଦେଲି, ଭିଡ଼ିଓ ବନାବି କହିକିରି, ବେଲେ କେବେ ଭିଡ଼ିଓରେ ହେନ୍ତା ନି ଆସେ ନା ଡାଇରେକ୍ଟଲି, ବେଲେ କହୁଥିଲା କି ହେନ୍ତା କିଛି ତ ନି କହି, ବାକି ଟିକେ ଲଜାସନ୍ ଛୁଆମାନେ। ଆମରଟା ଯେନ୍ତା ବି ଆମେ ଭିଡ଼ିଓରେ ଆସିଯିସୁଁ, ଲେକିନ୍ ତାପରେ ନି ଆସୁନ୍ ନା। ଆଉ ମତେ ବି ସତ୍ କଥା କହିଲେ ଭିଡ଼ିଓ ତାଙ୍କର ବନାବାର୍ ଲାଗି ଟିକେ ଇଣ୍ଟରେଷ୍ଟ ନି ଲାଗେ। ଆମରଟା ଚଲବା, ଆମେ ଭିଡ଼ିଓ ବନଉଛୁଁ ଯେହେତୁ, ତ ମୁଇଁ ଆଜ୍ ଏଇଟା ଫାର୍ଷ୍ଟ ଟାଇମ୍ ଟିକେ ଭିଡ଼ିଓଟା ପୁରା ବନେଇଦେଲି ତାର୍। ଆଉ ଏଇନେ ଦେଖୁନ୍, ହେଲ୍ପ କରସି, ଏଥିଲାଗି ମତେ ବହୁତ ଭଲ୍ ଲାଗ୍ସି। ଆଉ ଯେନ୍ସି ବି କାମରେ ତାମାନେ କେବେ ପଛ୍ ଘୁଞ୍ଚା ନି ଦିଏ, ସବୁବେଲେ ଆଗେ ଥିସି। ଆଉ ହେଥିଲାଗି ଆମକେ ମନ୍କେ ଟିକେ ଫୁରସତ୍ ମିଲିଯିସି କହୁନ୍। ତ ମୁଇଁ ଦୁକାନ ହେଥିଲାଗି ବି ଚଲେଇ ପାରୁଛେଁ କି ଦୁକାନ ବି ଯାଇକିରି ଦେଖୁନ୍ ଡିଷ୍ଟାନ୍ସ ଅଛେ, ଦୁକାନ ଗଲେ ଇଆଡ଼େ ସବୁ ମାନେ ରହିଯିବା ସବୁ କାମ୍ ବୁତା। ତ ଇନେ ସବୁ କରିଦେସି ବେଲେ ସିଆଡ଼େ ଥିଲେ ବି ଚଲସି, କିମ୍ବା ତାମାନେ ଯିବା ହେଲେ ମୁଇଁ ଘର୍ ଆଡ଼େ ବି କରସି, ହେନ୍ତା ସବୁ ଚାଲିଥିସି। ଆଉ ସାନ୍ ନିନି ତ ହେତ୍କି ନିନ, ତାର୍ ଆଇଡ଼ିଆ ନିନ ସବୁ କିଛି ଥିର, ସେ ଆରାମସେ ଖାଇଲା ପିଲା ରହେଲା, ବସ୍ ସେତ୍କି ନ। ଆଉ ବାବୁର କଥା ତ ଆପଣମାନେ ଜାନୁଛନ୍, ସେ ବି ଆଉ କାଣା କରବା, ପିଲା ମାନଙ୍କର ଆଉ କାଣା ଥିବା, ହେଇ ମୋବାଇଲ୍ ଫୋବାଇଲ୍ ଇଟା ସେଟା, ସେଟା ବି। ଆଉ ଆଜ୍ଞା ତ ହେନ୍ତା ଇନ ଖାଇ ପିଇକିରି ପଲାସନ୍ ତାମାନେ। ତ ଇଟା ଅଛେ ଆଜି ମୋର୍ ଭିଡ଼ିଓଟା। ଆପଣମାନକେ ଫିର୍ କେନ୍ତା ଲାଗ୍ବା ଯେ କମେଣ୍ଟ କରିକିରି କହେବେ। ଆଉ ଇ ଭାଜିର ଟେଷ୍ଟ କିନି ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ବି ଏନ୍ତା ଭାଜି ବନେଇକିରି ଦେଖିବେ, ମାନେ ଇ ଶାଗୁଆ ବାଲା ଭାଜି ଭଲ୍ ଲାଗ୍ସି। ଆଉ ଇନେ ଭେଣ୍ଡିର ଖଟା ବନା ହେଇଛି, ଭେଣ୍ଡି ଖଟା, ଦାଏଲ୍ ଅଛି। ଆଉ ବାବୁର ତ ଦାଏଲ୍ ନି ହେଲେ ଚଲେନି, ତାର୍ ସବୁବେଲେ ଦାଏଲ୍। ତାରପରେ ଇନେ ଭାଜି ଶାଗ୍ ବି ଦେଖୁନ୍, ନୁନ୍ ଦିଆ ହେଇଯାଇଛେ ଆଉ ହେଟା ରଖା ହେଇଛେ। ଆଲୁ ପାଞ୍ଚଟା ବି ସିଝା ହେଇଛେ, ଯିଏ ବି ଚିଟକିକିରି ଖାଇ ପାରବା। ଏଖେନ୍ ବାସି ପଖାଲ୍ ବହୁତ ଟେଷ୍ଟ ଲାଗ୍ସି। ଏଖେନ୍ ନୁନ୍ ମିର୍ଚା ଆଉ ବାସି ପଖାଲ୍ କହୁନ୍ତନି, ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଖାଇକିରି ଦେଖୁନ୍। ଏତ୍କି ସବୁ ଅଛି ଆଜିର୍ ଖାନା ପିନା। ତ ଫିର୍ ଖାନା ପିନା ହେବା, ଆଜ୍ଞା ବି ନିହା ଆସୁନ୍, ଆସଲେ ଯାଇକିରି ଫିର୍ ଖାଇମୁ ପିଇମୁ। ଟାଇମ୍ ହେଇଗଲାନ 12:30। ଆଜି ଲେଟ୍ ହେଲା ରନ୍ଧା ବଢ଼ା, ହେଥିଲାଗି ଇଟା ଭାଜି ଶାଗ୍ ଟିକେ ନନି ଗଲା ଆଉ ଆନଲା, ତ ଭାଜି ଶାଗ୍ ବି ଟିକେ ରାନ୍ଧି ପକାସୁଁ। ଆଉ ମୋର୍ ବିଷୟରେ କେତେ ଦୂର୍ କାଣା ହେଲା ସବୁ, ମୋର୍ ଯେନ୍ ଟ୍ୟୁମର୍ ହେଇଛେ ପେଟେ, ସେଥିର ଲାଗି ମୁଇଁ ଆପଣମାନକେ ସେୟାର କରବି। ଆଗକେ ଆପଣମାନେ ଭିଡ଼ିଓଟା ଫିର୍ କଣ୍ଟିନ୍ୟୁ କରବେ, ହେଲେ ଜାନିପାରବେ। ତ ଇନେ ମୋର୍ ଭାଜି ଶାଗ୍ ବି ରେଡ଼ି ହେଇଗଲା। ତ ଇଟା ଥିଲା ଆଜିର୍ ବ୍ଲଗିଂ ମୋର୍। କେନ୍ତା ଲାଗଲା ଆପଣମାନକେ ଯେ କମେଣ୍ଟ କରିକିରି ବତାବେ। ଆଉ ଆପଣମାନେ ବି ଟିକେ କହେବେ, ଆପଣମାନଙ୍କର ସପୋର୍ଟ ଦରକାର, ଆପଣମାନେ ଟିକେ ସପୋର୍ଟ କରବେ ଆଉ ମତେ ଭଲ୍ ଜିନିଷ୍ ମାନେ ବତାସନ୍। ଆଉ ୟୁଟ୍ୟୁବ୍ ମାଧ୍ୟମରେ ମୁଇଁ ବହୁତ କିଛି ଶିଖି ପାରୁଛେଁ, ଜାନି ପାରୁଛେଁ। ଆଉ ଭୁଲ୍ ନୁ ତ ଭଲ୍ ହେସି। ଆପଣମାନେ ବି କହୁନ୍, କିଏ ତ ନି ଜାନିଥିସି ଆଗରୁ, ସବୁ ଭୁଲ୍ ହେଇକିରି ବି ଭଲ୍ଟା ଜିନିଷ୍ଟା ଶିଖି ହେସି, ଜାନି ହେସି, କିହେ ମା ପେଟ୍ରୁ ଶିଖିକିରି ନି ଆସନ୍। ତ ସେଟା ମୋର୍ କହେବାର୍, ମୁଇଁ ଆପଣମାନକେ ହେଥିଲାଗି କହେସିଁ କି ଆପଣମାନେ ମତେ କମେଣ୍ଟ କରବେ, ବତାବେ କେନ୍ଟା ଭୁଲ୍ ହଉଛେ, କାଣା ହଉଛେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।